A few minutes later. ଇନେ ମୋର୍ ଶାଗ୍ ବନି ଯାଇଛେ। ମୁଇଁ ଗୁଟେ ଆଜ୍ ଗୁଟେ ମାନେ ଡିଫରେଣ୍ଟ ଟାଇପ୍‌ର ଗୁଟେ ଶାଗ୍ ବନେଇଛେଁ। ଲାଇକ୍ ୟୁଟ୍ୟୁବ୍ ନୁ ଦେଖିଥିଲି ଥରେ ଗୁଟେ ମେଥି ଶାଗ୍ କେନ୍ତା ବନାସନ୍। ତ ଇଟା ଗୁଟେ ବନେଇଛେଁ, ମେଥି ଶାଗ୍‌ର ରେସିପି ବନେଇଛେଁ, କମ୍ ବନେଇଛେଁ, ଭାଏଲ୍ ଭଲ୍ ନି ଲାଗ୍ବା କହିକିନା ହେଥିଲାଗି ଟିକେ କମ୍ ବନେଇ ଦେଇଛେଁ। ଆଉ ଇଆଡ଼େ ମତେ ଟିକେ ପାଲକ୍‌ର ପକୁଡ଼ି ଖାଇବାର୍ ଲାଗି ଇଚ୍ଛା ହେଲା। ଭାତ୍ ଆଉ ଡାଇଲ୍ ହେଇସାରିଛେ ଆମର୍, ତ ଏଇନେ ପାଲକ୍‌ର ପକୁଡ଼ି ଖାଇବାର୍ ଲାଗି ଇଚ୍ଛା ହେଲା, ତ ମୁଇଁ ଟିକେ ପାଲକ୍‌ର ପକୁଡ଼ି ବନଉଛେଁ। ମୋର୍ ମା ମତେ ମନା କରିଥିଲା ନାଇଁ ବନାବୁ କହିକିନା, ଫିର୍ ବି ମୁଇଁ ବନଉଛେଁ ପାଲକ୍‌ର ପକୁଡ଼ି। ଆଏଜ୍ ହଉଛେ 31 ଡିସେମ୍ବର, ଆଉ ଆଏଜ୍ ମୁଇଁ ଭାବୁଛେଁ ଟିକେ ଭଲ୍ ଭଲ୍ ଜିନିଷ୍ ବନାବି ଆଉ ଖାଇବି। କେକ୍ ବି ବନାବି ଭାବିଛେଁ, ଦେଖାଯାଉ କାଣା ହଉଛେ। ଆଉ ମୁଇଁ ଏଇନେ ନୁନ୍ ଦେବାର୍ ଲାଗି ଭୁଲି ଯାଇଥିଲି, ସୋ ଆଉ ଟିକେ, ଆଉ ଥରେ ନୁନ୍ ଦେଇକିନା ଫେର୍ ଘାଣ୍ଟି ନଉଛେଁ। ତେଲ୍ ବି ମୋର୍ ତାତି ଗଲାନ। ୟେସ୍। ଆଉ କାଣା କାଣା ହଉଛେ? କାହାକେ କାହାକେ ପାଲକ୍‌ର ପକୁଡ଼ି ୟା ଫିର୍ ଶାଗ୍‌ର ପକୁଡ଼ି ଖାଇବାର୍ ଲାଗି ଭଲ୍ ଲାଗ୍ସି, ବତାବ। ମତେ ତ ବହୁତ ପସନ୍ଦ। ମାନେ ସିଜନାଲରେ ପାଲକ୍‌ର ପକୁଡ଼ି ଖାଇବାଟା ମତେ ବହୁତ ପସନ୍ଦ। ଏବେକା ମତେ ଟିକେ ଇଚ୍ଛା ହେଲା କେକ୍ ବେକ୍ କରବାର୍ ଲାଗି। ତ ମୁଇଁ କେକ୍ ବେକ୍ କରବାର ସାମାନ ଖୋଜୁଛେଁ ଫ୍ରିଜରେ। ଆଉ ୟେସ୍, ଏଛନି କେକ୍ ବେକ୍ କରବି ମୁଇଁ। ଲଞ୍ଚ ନାଇଁ ହୁଏ, ଫିର୍ ବି ତାର୍ ଆଗରୁ କେକ୍ ବସେଇଦେବି, ତାରପରେ କେକ୍ ବେକ୍ କରବି, ତାରପରେ ଯାଇକିନା କେକ୍ ତ ଏନ୍ତା ବି ରାତି କାଟମୁ, ରାତି ଥୋଡ଼ି ନା କାଟମୁ ଆମେ, ଥୋଡ଼ି ନା ସେ ଇଂରେଜ ମାନେ ଆଉ ଯେ ରାତି କାଟମୁ। ମୋର୍ ଭାଇ କହେସି କି କେକ୍ ଟିକେ ବନା, କେକ୍ ଟିକେ ବନା କହେସି, ତ ହେଥିଲାଗି ଭାବୁଛେଁ ଏଛନି ବନେଇ ଦେଇଥିସି। ତ ସକାଲୁ କହିକିନା ସେ ଅଫିସ୍ ଯାଇଛେ କି କେକ୍ ବନେଇ ଦେଇଥିଲୁ କହିକିନା। ସୋ ଇଟା ହଉଛେ କିଛି ଡେକୋରେଟିଭ୍ ସାମାନ। ଆଉ ସସେସ୍। 1 hour later. କେନ୍ ଫ୍ଲେଭରର ବନାବି କିଛି ନି କହିଥିଲା। ସୋ ଇନେ ପାଇନାପଲ୍ ଅଛେ, ପାଇନାପଲ୍‌ର ଗୁଟେ ବନେଇଦେବି। ଦୁଇଟା କେକ୍ ବେକ୍ କରବି, ଗୁଟେ ପାଇନାପଲ୍, ଚକୋଲେଟ୍‌ର ତ ନାଇଁ କରେ, ଗୁଟେ ପାଇନାପଲ୍ କରବି ଆଉ ଗୁଟେ ବଟରସ୍କଚ୍ କରବି। ୟେସ୍। ଆଉ ଗୋଟେ ଖୁସି ଚୋକୋ ଚିପ୍ସ ମାନେ ଖାଇଦେବା। ୟେସ୍, ୟେସ୍, ପାଇଗଲି, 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 ଚୋକୋ ଚିପ୍ସ ବି ଅଛେ। अभी बना के देती हूँ मैं, अभी। Emotional damage. Change ହେଇଗଲା। ମତେ ନା ଏଛନି ଫେର୍ ପ୍ଲମ୍ କେକ୍ ବନାବାର ଲାଗି ଇଚ୍ଛା ଲାଗଲାନ। ସେ ରେଡ୍ ରେଡ୍ ବାଲା ଚେରିଜ୍ ବଗେରା ତ କିଛି ନାଇଁ ନ, ଖାଲି ଡ୍ରାଇ ଫ୍ରୁଟ୍ସ ମାନେ ଅଛେ। ତ ମୁଇଁ ଭାବୁଛେ ମୁଇଁ ହେଇଥି ହିଁ ପ୍ଲମ୍ କେକ୍ ବନେଇଦେବି। ସଭେ ବନାସନ୍ ନା, ତ ମୁଇଁ ବି ଟିକେ ଟ୍ରାଏ କରସି ବନାବାର ଲାଗି। ମେ ବି ଫେଲ୍ ହେଇପାରେ, କିନ୍ତୁ ବନାବି ଜରୁର। କମ୍ ଡ୍ରାଇ ଫ୍ରୁଟ୍ସ ଅଛେ, ବଟ୍ ହେଇଥି ବି ବନେଇଦେବି। କେକ୍ ବସାବାର ଆଗରୁ ମୁଇଁ ଇନେ ଅରେଞ୍ଜ ଜୁସ୍ ବାହାର କରି ନେଇଛେ। ଡ୍ରାଇ ଫ୍ରୁଟ୍ସ ମାନେ ଅଛେ, ଆଲମଣ୍ଡ ବି ଅଛେ, ହେଟା କାଟି କୁଟାକିନା ସବୁକେ ଏଛେନ୍ ରେଡି କରିକିନା ଇଟାକେ ପହେଲା ରେଷ୍ଟ କରବାର୍ ଲାଗି ଦେବି 1 ଆୱାର। ଫିର୍ ଯାଇକିନା ତ ମୋର୍ ଇଆଡ଼େ ଇଟା ବତରେଇ ଦେଇଛେଁ ଡ୍ରାଇ ଫ୍ରୁଟ୍ସ ମାନକେ, ଆଉ ଇଆଡ଼େ ପ୍ରି ହିଟ୍ ହେବା ଲାଗି ଇଟା ରଖା ହେଇଛେ, ଆଉ ଇଆଡ଼େ ଇଟାକେ ମୁଇଁ ଏନ୍ତା ଡେକୋରେଟିଭ୍ କରିଦେଇଛେଁ। ତବ୍ ତକ୍ ମୋର୍ ସେଟା ପ୍ରି ହିଟ୍ ହଉଛେ, ହେଲା ପରେ ଏଟା ଗୋଟେ କେକ୍ ହେଇ ସାରିଲା ପରେ ଫିର୍ ଆଉ ଗୋଟେ ପ୍ଲମ୍ କେକ୍ ବସାବି। ମତେ ବହୁତ ଖୁସି ଲାଗୁଛେ, ପତା ନାଇଁ କାଏଁ ଲେକିନ୍ ଖୁସି ଲାଗୁଛେ। ଲଞ୍ଚ ଆଜି ହଉଛେ ଇଟା ପାଲକ୍ ପକୋଡ଼ି, ମେଥି ଶାଗ୍, ଡାଏଲ୍, ଦହି। 1 hour later. ଯେନ୍ କେକ୍ ବସେଇଛେଁ ସେଟା ହେଲା। Time to reveal. Not final, but for checking. अरे भाई, उठ जा भाई। ଟିଂ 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 ଟିଂ। Wow! Wow, what a cake! बीच से नहीं फाड़ना है, मेरे पास तो टूथपिक है नहीं। ମା, ଟୁଥପିକ୍ ଅଛେ କି? टूथपिक नहीं है, तो I have to put this. ମୋର୍ ମା ପାତିଆ ନେଇକିନା ଢୁକେଇ ଦେ ବଏଲାନ। ଦେଖୁଛ କଥା? ନାଇଁ, ଫର୍କରେ କରବି। ମୋର୍ ମା ପାତିଆ ଥି ଚେକ୍ କର କହେସି। ଦେଖୁଛ କଥା? ଟୁଂ ଟୁଂ ଟୁଂ, ରହ, ରହ, ରହ। ସାଇଡ୍‌ରୁ କର୍ମା। Yes, it's done. I think so. Yeah! टिंग, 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 टिंग। हो गया, हो गया, मेरा केक हो गया। ଫେର୍ ଆଉ ଗୁଟେ କେକ୍, ଯେନ୍ଟା ମୁଇଁ ଅରେଞ୍ଜ ଜୁସ୍ ସାଙ୍ଗରେ ଡ୍ରାଇ ଫ୍ରୁଟ୍ସ ମାନେ ମିଶେଇଥିଲି, ତାର୍ ସାଙ୍ଗେ ଚେରି ବି ପଛେ କରି ଦେଇଥିଲି। ଏଟା ଫେର୍ ଆଉ ଗୁଟେ କେକ୍ ଲାଗି ରେଡି କରୁଛେଁ, ତାର୍ ବ୍ୟାଟର। ମୋର୍ ପ୍ଲମ୍ ଡ୍ରାଇ ଫ୍ରୁଟ୍ କେକ୍‌କେ ମୁଇଁ ଏନ୍ତା ସଜେଇ ଦେଇଛେଁ। ଯେତ୍କି ଯାହା ଥିଲା ହେଟା ଦେଇ ଦୁଆ କିନା ସଜେଇ ଦେଇଛେ। अंदर में भी वही है, ऊपर में भी वही है। ସୋ ଏଛନି ଏଟାକେ ଢାପି ଦେବି, ଆଉ ଇଆଡ଼େ ଏଟାକେ ଥଣ୍ଡା ହେଲେ ରଖିଦେଇଛେ। ୟେସ୍, ଥଣ୍ଡା ହେଲେ ମୋର୍ ଭାଇ ଆସିବା। ଏଛନି ଏଟାକେ ढक के रख दो, छोड़ दो, भूल जाओ कि तुमने बैठाया है बोल के। अब चलती हूँ सोने के लिए। मिलते हैं। ଟୋକି କଣ ପାଇଁ ମତେ ଡାକିଛି କେଜାଣି, ଭଗବାନକୁ ଜଣା। ଏ ରାତିରେ ମତେ ଡାକୁଛି, କିଛି କାମ ଧନ୍ଦା ନାଇଁ ତୋର। ଡାକିଲେ କଣ ହବ? ଚଲା ତୁ ଗାଡ଼ି, ମୁଁ ଚଲେଇବିନି, ତୁ ଚଲା ଗାଡ଼ି। ଆରେ ତୁ ଚାଲ, ତୁ ଚାଲ। ମତେ କୁଆଡ଼େ ଗୋଟେ ନଉଛି ସେ, ଦେଖୁଛି ମୁଁ କୁଆଡ଼େ ନଉଛି। ଇ ମତେ ଆଣିକିନା ଗୋଟେ ରେଷ୍ଟୁରାଣ୍ଟରେ ବସେଇ ଦେଇଛି। ଲାଜ ଆଉ ସରମ କିଛି ବି ନାଇଁ। ଆଉ ବିକିକିନା ଖାଇଦେଲୁ। ଆଉ ଖାଇବି। ଇନେ କାଣା କରୁଛି କାଣା? ସବୁ ଫାଙ୍କା ଅଛି। ଅନଏକ୍ସପେକ୍ଟେଡ ଏଣ୍ଡରେ। କଣ କହିଲୁ? ତୁ ମତେ କେବେ ଏମିତିଆ ଡେଟ୍ ନେଇକି? ଆମେ ଡେଟ୍ରେ ଯିବା ବହୁତ soon, soon we are going to date. ତୁ ପହିଲା ଏଇଟା ମସଲା ପାମ୍ପଡ଼ ଖା, ଥଣ୍ଡା ହେଇଯିବ। ବର୍ଷ ଶେଷ ହେଲାଣି, ତୋତେ କହିଲି। ମୁଁ ବି କହିଦଉଛି। କେନ୍ ଚମ୍ପୁ ହେଇକିନା ପଳେଇ ଆସୁଛୁ ଆମେ। ମୁଁ ବି। ତୁ କାଇଁ କହିଲୁ କି? ହ୍ୟାଲୋ ସାର୍, ଥଣ୍ଡା ହେଇଗଲାଣି। ଏଟା ପ୍ଲେନ୍ ବିରିୟାନୀ, ଦମ୍ ତ ନାଇଁ। ଏଟା ଦମ୍ ବିରିୟାନୀ ତ ନୁହଁ। ସଲାଇନ୍ ଚିକେନ୍ ଦିଆହେଇଛି, ରାଇସ୍ ଦିଆ ହବ। ରାଇସ୍। ଆଉ ଏଇନେ ଚିକେନ୍। ୱେଟ୍। ଏଟା ବାହାର କରିଦେ। ସେ ଆଣିକିନା ସର୍ଭ କରିକିନା ପୁରା ଦେଇଦେଲା, ଦେଇଦେଲା। ମୁଁ ଜାଣିପାରିଲିନି ତାର। ନା ସ୍ନେହା? କମ୍ ବାହାର କରିବ, ଜ୍ୟାଦା ବାହାର କରିବ। ମୁଁ ଖାଇବିନି କାରଣ। ଦେଖେ, ତୁ ହିଁ ଅର୍ଡର କରିଛୁ। ତୁ ଖୋଲନି, ତୁ ଖୋଲନି ଆଉ। ନୋ ନିଡ୍। ମିଠା ବି ଆଣିଲା, ଏକଲା ଏକଲା ଖାଇଦେଲା। ଛି ୟାର, ଏମିତି ତ ହୋଇନଥାନ୍ତା। ଏତ୍କି ଥଣ୍ଡା ବି ଆମେ ବୁଲୁଛୁ 50-50। ହେଲା, ବହୁତ ଥଣ୍ଡା ଭାଇ, ବହୁତ ଥଣ୍ଡା, ମରିଯିବ। कभी आके तो देखो हमारे राउरकेला, 5 डिग्री। ऊपर से बिना ग्लव्स, बिना ग्लव्स का गाड़ी चलाना, ओ भाई, मौत, सीधा मौत को छू के आना है। ଟେବଲ ତ ନେଇକିନା ଦେଖା, ଦେଖା। ଷ୍ଟୁଲଟା ଆଣବୁ ଯା, ଷ୍ଟୁଲଟା। ଷ୍ଟୁଲ ଆଣବୁ ଯା। ଠିକ୍ ଅଛି। ହଁ, ଠିକ୍ ଅଛି। अगले साल से केक बनाए जो ये साल का। अरे नीचे है लकड़ी का छुरी। अरे इसको भी काटो। ए छोटी, तुम पकड़ो।